तो ट्रेलर है वीरू, पिक्चर तो बाकी है। ଚାଲ ଦେଖୁଛେଁ। ଭିଡିଓ କେ ଭଲ୍ ଲାଗଲେ ଭାଇ ସବସ୍କ୍ରାଇବ, ଲାଇକ୍, କମେଣ୍ଟ ନିହାତି କର ଭାଇ। ବହୁତ ମେହନତ ଲାଗ୍ସି ଭିଡିଓ ବନାବାକେ। ପ୍ଲିଜ୍ ଭାଇକେ ସପୋର୍ଟ କର ଆର୍ ଜ୍ୟାଦା ସେ ଜ୍ୟାଦା ସେୟାର କରିଦିଅ ଭାଇ ଭିଡିଓ କେ। ଆର୍ ପ୍ଲିଜ୍ ସବସ୍କ୍ରାଇବ କର ଏନ୍ତା ନୂଆ ନୂଆ କଣ୍ଟେଣ୍ଟ ଦେଖବାର୍ ଲାଗି ପ୍ଲିଜ୍। ଚାଲ ଦେଖୁଛେଁ। ଆର୍ ଫାଇନାଲି ଦେଖିପାରୁଥିବେ ଆମେ ବାହାରି ପଡ଼ଲୁ ହୋ। ତିନ୍ ଜଣ ଯାଉଛୁଁ, କେନ ଯାଉଛୁଁ, ଚାଲ ଦେଖୁଛେଁ ଭିଡିଓ କେ ଏଣ୍ଡ ତକ୍ ଦେଖ। ରାସ୍ତା ଏନ୍ତା ଅଛେ ଭାଇ। ଏଟା ଫାଇନାଲି ଆମେ ତିକାଲି ପହଞ୍ଚି ଯାଇଛୁଁ। ଫାଷ୍ଟ ଟେମ୍ପଲ୍, ଶିବ ଟେମ୍ପଲ୍‌ରେ ଏଟା ପ୍ରବେଶ କରୁଛୁଁ ଭାଇ। ନଜାରା ଦେଖୁଛ ତ କେନ୍ତା ଅଛେ ଭାଇ। ଇଆଡ଼କେ ସମୁଛୁଁ ଆମେ ତିନ୍ ଜଣ ଭାଇ, ଯେନ୍ତା ଅଛେ ଯେ ଭାଇ ନି କହ, ନଜାରା ପୁରା ଦେଖବାକେ ମାନବାକେ ପଡ଼ବ ଭାଇ। ଏକ ନମ୍ବର ଗାର୍ଡେନ ବନା ହେଇଛେ, ଇଆଡ଼କେ ମନ୍ଦିର ବନେ ବି ବନା ହେଇଛେ ଭାଇ। ଦେଖୁଛୁଁ ଆମେ ତିନ୍ ଜଣ ଯାଉଛୁଁ, ଭୋଲେ ବାବାଙ୍କର ମୂର୍ତ୍ତି ବନା ହେଇଛେ ଦେଖୁଛ ତ ପଛଆଡ଼େ। ସମିଛୁଁ ଯେନ୍ଟା କି ଆଗେ ଦେଖୁଛେଁ। ଇଆଡ଼କେ ଅଛେ ଭାଇ, ଯେନ୍ ତୋଡ଼େ ଅଛେ ନି କହ, ଇଆଡ଼କେ ଏନ୍ତା ନଜାରା ଅଛେ। ଆର୍ ଗାର୍ଡେନ ମାନେ ବନୁଛେ ଭାଇ ଏନକେ। ଆର୍ ମସ୍ତ ଦିଶବା ଭାଇ। ଏଇଡ଼େ ଅଛେ ଭୋଲେ ବାବାଙ୍କର ମୂର୍ତ୍ତି ବନେଇଛନ୍, କେତେ ସୁନ୍ଦର ଦିଶୁଛେ ଭାଇ, ଦେଖୁଛ ତ। ଏନେ ମୂର୍ତ୍ତି ଗୁଟେ ବନେଇଛନ୍ ଭାଇ, ନଜାରା। ଆର୍ ଭାଇ ସାହେବ ଦେଖୁଛ ତ ଏନ୍ତା ଅଛେ, ଏଇଟା ମାନେ ଆମର୍ ଖୋଲି ମାନେ ହୋ, ହେନକେ ଯିମା ଅଛି ମନ୍ଦିର୍ କେ। ଚାଲ ଦେଖୁଛେ। ଆର୍ ଆଗଲି ଆଗଲି ଭାଇ ମନ୍ଦିର୍ ଯାଉଛନ୍ତି। ଇଆଡ଼କେ ଦେଖୁଛ ତ ଷଣ୍ଢ ବାବା ଗୋଟେ, ଭୋଲେ ବାବାଙ୍କର ନନ୍ଦୀ ଯେନ୍ଟା କହେସନ୍, ଭୋଲେ ବାବାକେ ବଡ଼ ବଡ଼ ମୂର୍ତ୍ତି ବନେଇଛନ୍ ଭାଇ, ଦେଖୁଛ ତ। ତାରପରେ ଷଣ୍ଢକେ ଜଗେଇଛନ୍ ବାର ଦୁଆରେ। ଇଆଡ଼କେ ଅଛୁ ଆମେ, ଏନ୍ତା ଅଛେ ଭାଇ ନଜାରା। ଦେଖୁଛ ତ ଖରା ବି ଯେନ୍ ତୋଡ଼େ କରୁଛେ ଆର୍ ଭୋଲେ ବାବାଙ୍କର ଦର୍ଶନ ଆର୍ ଦେଖିପାରୁଥିବେ ଗାଇସ୍, ଆମେ ତିନ୍ ଲୋକ୍ ବାହାରି ପଡ଼ଲୁ, ଦର୍ଶନ କଲୁ। ଆର୍ ଏବେ ଚାରି ବେଲା କିନ୍ଦ୍ରମା ହୋ, କାଣା ଅଛେ କେନ୍ତା ଯେ ଭଗବାନଙ୍କର ମୂର୍ତ୍ତି ମାନେ ତ କେତନି କେତେ ଅଛେ ଭାଇ। ଆର୍ ମନ୍ଦିର୍ ମାନେ, ଛୋଟ ଛୋଟ ମନ୍ଦିର୍ ମାନେ କେତନି କେତେ ଅଛେ ଦେଖୁଛେଁ। ଇଟା ଗୁଟେ ମନ୍ଦିର୍ ଭାଇ, ଇଟା ଗୁଟେ, ଇଟା ଗୁଟେ, କେତନି କେତେ ଭାଇ ଦେବୀ ଦେବତାକେ, କେତେଟା ଦେବୀ ଦେବତାକେ ପୂଜା କରସନ୍ ଦେଖୁଛ ତ। ଇଟା ଅଛେ ଏନ୍ତା ନଜାରା, ଇଏ ମାନେ ବୁଲୁଛନ୍ ଭାଇ ତାକର୍ ମନ୍ଦିର୍ ପରା ପରା। ଆର୍ ଦେଖିପାରୁଥିବେ ମନ୍ଦିର୍ ଯେନ୍ ଛୋଟ ଛୋଟ ମନ୍ଦିର୍ ମାନେ ଯେନ୍ତା ବନାଇଛନ୍ ଯେ ନି କହ, ଭଗବାନ ମାନେ ଏଇଟା କେକା ଭଗବାନ ଯେ ମୁଇଁ ବି ନାଇଁ ଜାନେ ଭାଇ। ଦେଖୁଛ ତ କେତେ ନା 10-12ଟା ଅଛନ୍ ମନ୍ଦିର୍ ଇଆଡ଼କେ। ଆର୍ ଭାଇ ଏନ୍ତା ଚାରି ବେରା ଟିକେ ଏନ୍ତା ଅଛେ, ମନ୍ଦିର୍ ମାନେ ବନା ହେଇଛେ। ଇଆଡ଼କେ ଦେଖୁଛେଁ ଭାଇ, ଇଆଡ଼େ ଫୁଲ୍ ଗଛ୍ କେନ୍ତା, ଇଟା କଇଁଆ ଫୁଲ୍ ଯେନ୍ ଫୁଟିଛେ ଯେ ନି କହ ଭାଇ, ଦେଖୁଛ ତ ମସ୍ତ ନଜାରା ଦେଖୁଛେ ଇଆଡ଼କେ। ଇଆଡ଼କେ ଦେଖମି ଏନ୍ତି ପଛ୍ ଆଡ଼େ ଏନ୍ତା ଅଛେ ମନ୍ଦିର୍ ନଜାରା, ଇଆଡ଼କେ ଗଛ୍ ମାନେ ଲଗେଇଛ ତ। ଫାଇନାଲି ପଲେଇ ଆଇଛୁଁ ଭାଇ ଗାଇସ୍, ଆମେ ତିଖାଲି ଡ୍ୟାମ୍ କେ ପାର୍କ, ଯେନ୍ଟା ଗାର୍ଡେନ କହେସନ୍ ପାର୍କ, ଆମେ ବୁଲିବା ଲାଗି ପଲେଇ ଆଇଛୁଁ ପାର୍କ କେ। ଚାଲ ଦେଖୁଛେ ପାର୍କ କେନ୍ତା ଅଛେ, ଭିଡିଓ କେ ଲାଗି ରହନ୍। ଭିଡିଓ କେ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ନିହାତି କର ଭାଇ। ଆମର୍ ପାର୍କ ଏନ୍ତା ଅଛେ ତିଖାଲିର, ଦେଖୁଛେ, ପୁରା ସମି ଦେଇଛୁଁ ଆମେ। ଦେଖିପାରୁଥିବେ ଗାଇସ୍, ଆମର୍ ଖୋଲି ମାନେ ଆଗଲି ଆଗଲି ଯାଉଛନ୍। ଦେଖୁଛେ ଗାର୍ଡେନ କେନ୍ତା ଅଛେ ଯେ, ନଜାରା କେନ୍ତା ଦେଖୁଛ ତ, କିଏ ବି ଲୋକ୍ ନେ ହୋ, ମୌସମ ନେତେ ନତେ ହେନ୍ତା ଲୋକମାନେ ନି ଆସବାର୍ ଦେଖୁଛ ତ, ହେନ୍ତା ଅଛେ। ଆର୍ ଗାର୍ଡେନ ଭାଇ ଦେଖୁଛ ତ, ପୁରା ନଜାରା ଦେଖୁଛ ତ କେନ୍ତା ଅଛେ। ଆର୍ ଗାର୍ଡେନ ଅଛେ, ଇଆଡ଼କେ ଆମେ ବୁଲବାର୍ ଲାଗି ଆସିଛୁଁ ଭାଇ। ଆମେ ଗାଁ ଗୁଟେ ଆସିଛୁଁ ଯେ ଇଆଡ଼କେ ସମି ଦଉଁ ବୋଲିକେ ସମି ପକେଇଛୁଁ। ଏନ୍ତା ଅଛେ ନଜାରା ଭାଇ, ଦେଖୁଛେ ଆଗେ ଆଗେ କେନ୍ତା ନଜାରା ଅଛେ ଯେ। ଦେଖିପାରୁଥିବେ ଆମେ ତିନ୍ ଲୋକ୍ ଆସିଛୁଁ। ନଜାରା କେନ୍ତା ଅଛେ ପାର୍କ, ଗାର୍ଡେନ ପୁରା ବିଉଟିଫୁଲ, ସୁନ୍ଦର ଦିଶୁଛେ ଭାଇ। ତମେ ବି ଆସ ଥରେ କାଜେ ବୁଲିକରି ଯାହା, କେନ୍ତା ନଜାରା ଅଛେ ଯେ ଭାଇ ଦେଖୁଛେ। ଆଗେ ଇଆଡ଼କେ କେଁ କାଟା ମାନେ ଅଛେ, ଫୁଲ୍ ଗଛ ମାନେ ଦେଖୁଛେ। ଦେଖୁଛେ ଭାଇ, ଏନ୍ତା ଭିଉ ଅଛେ ଭାଇ, ଦେଖୁଛ ତ ନଜାରା ଏକ ନମ୍ବର ଅଛେ ଭାଇ। ମୌସମ ବି ଆଜ୍ ଭଲ୍ କରିଛେ, ବାଦଲିଆ ଟିକେ କରିଛେ। ଆର୍ ଭାଇ ଦେଖୁଛ ତ ଆମେ ତିନ୍ ଜଣ ଇଆଡ଼କେ ଅଛୁ। ଇଆଡ଼କେ ଯିମା ହୋ, ଇଆଡ଼କେ ଦେଖୁଛ ତ ନଜାରା। ଆମର ତ ଝୁଲବା ଲାଗି ପୁରା ଆଗଲି ଆଗଲି ଯାଉଛେ, ଦେଖୁଛ ତ ଏନ୍ତା ଅଛେ ଗାର୍ଡେନ ପାର୍କ। ଆମେ ଦୁଇ ଲୋକ୍ ଏନ୍ତା ଅଛୁ। ଆମର ରଥ କେନ୍ତା ଝୁଲବା ଏ ଚାଲ ଦେଖୁଛେ। ରଥ ଆର୍ ଖୁଲି କେନ୍ତା ଝୁଲବା, ଝୁଲଉଛେ ଚାଲ। ଦେଖ, ଏନ୍ତା ଅଛେ ଗାର୍ଡେନ। ପୁରା ନଜାରା ଦେଖୁଛ ତ ଏନ୍ତା। ପୁରା ନଜାରା। ଇଆଡ଼କେ ପୁରା ଝୁଲବାଟା ମାନେ ଖେଲନା ମାନେ ଅଛେ। ଖୋଲି ଆରେ ଦେଖୁଛ ତ କେନ୍ତା ଝୁଲବା ଏ। ଆର୍ ଖୋଲି ଦେଖୁଛ ତ କେନ୍ତା। ଝୁଲି ନି ପାରେ। କେନ୍ତା ଝୁଲୁଛ ଦେଖୁଛ ତ। ଝୁଲି ନି ପାରେ। ଏଇ ଆମର କେନ୍ତା ଖୋଲି ଝୁଲୁଛେ ରେ ବାଃ। ଆର୍ ଫାଇନାଲି ଦେଖିପାରୁଥିବେ, ଝୁଲା ଝୁଲି କରି ସାରଲୁନ ହୋ। ଇଆଡ଼କେ ଦେଖୁଛ, କାଁ କାଁଟା ବସବାର୍ ମାନେ ବସି ଆନୁଛନ୍ କହେ। ଆମର୍ ଖୋଲି ମାନେ ଦେଖୁଛ ତ, ଝୁଲୁଛନ୍ ତ ଏ ତକ୍। ଇଆଡ଼କେ ମୁଇଁ ଦେଖୁଛେଁ କାଁ କାଁଟା ଅଛେ କି ଏନ୍ତା ଯେ ମୁଇଁ ବି ଝୁଲି ଝୁଲା ଦେଖମି ବୋଲସି। ଆର୍ ଦେଖୁଛ ତ, ଏନ୍ତା ସାମାନ ମାନେ ଅଛେ, ଛୋଟ ଛୋଟ ଛୁଆ ମାନେ ଝୁଲସତ୍ ସରଲସ୍ ଭାଇ, ଦେଖୁଛ ତ। ଇଆଡ଼କେ ଆମେ ଯାଉଛୁଁ ଭାଇ, ଝୁଲି ଝୁଲା ସାରଲୁନ ଭାଇ, ଆମେ ଫାଇନାଲି ଯାଉଛୁଁ ଏବେ ତିଖାଲିକେ ଯାଉଛୁଁ, ଯେନ୍ଟା ଗେଟ୍ ହୋ, ଯେନ୍ଟା ପେନ୍ ଖୁଲସି, ପାଖକେ ଗେଟ୍ ଲେକେ ଯିମା। ଚାଲ ଦେଖୁଛେଁ କେତେଟା ଗେଟ୍ ଖୁଲିଛେ, କେତେ ପେନ୍ ଅଛେ, କେତେ ଅଟିଛେ ଭାଇ, ବହୁତ ପେନ୍ ଅଟି ଯାଇଛେ ବୋଲଛେ ଲୋକମାନେ। ଚାଲ ଦେଖୁଛେଁ। ଫାଇନାଲି ଗାଇସ୍, ଆମେ ଆସିଗଛୁଁ ତିଖାଲି ଡ୍ୟାମ୍। ତିଖାଲି ଡ୍ୟାମ୍କେ ଚାଲ ଦେଖୁଛେଁ କେନ୍ତା ଅଛେ, ପେନ୍ ଅଟି ଯାଇଛେ ବହୁତ କେଲେ। ଆମେ ଦେଖିଛୁଁ ପେନ୍ ଅଟି ଯାଇଛେ ଯେ, ଦେଖୁଛ ତ, ଯେନ୍ତା ପାହାଡ଼ ମାନେ ଅଛେ ଭାଇ, ଚଘୁଛୁଁ। ଇଆଡ଼କେ ଦେଖୁଛେଁ, ଏନ୍ତା ପାହାଡ଼ ମାନେ ଚଘୁଛୁଁ, ହେନ ଅଛେ, ଏନ୍ତା ନଜାରା ଦେଖୁଛ ତ। ଇଆଡ଼କେ ଆମର୍ ଖୋଲି ମାନେ ଚଘୁଛନ୍, ଇଆଡ଼କେ ହେନ୍ତା ପାହାଡ଼ ତଲେ କେତେ ଅଛେ, ଉପରେ ଅଛେ, ଆର୍ ଆମେ ଚଢୁଛୁଁ ଭାଇ, ହେନ୍ତା ନଜାରା ଦେଖାମି ଭାଇ, ହେନ୍ତା ପାହାଡ଼ ଉପରେ ଅଛେ, ଚାଲ ଦେଖୁଛେଁ। ଫାଇନାଲି ଦେଖିପାରୁଥିବେ ଗାଇସ୍, ଆମେ ଚଢ଼ି ପଡ଼ୁଛୁଁ ଇଟା ତିଖାଲି ଡ୍ୟାମ୍କେ। ଏନ୍ତା ଲୋକ୍ ମାନେ ଆନା ଜାନା କରୁଛନ୍ ଭାଇ। ଇଆଡ଼କେ ଦେଖୁଛ ତ, ଖତରନାକ ହେ ଭାଇ। ଏନ୍ତା ଅଛୁ, ଆମେ ତିନ୍ ଲୋକ୍ ଯାଉଛୁଁ ଭାଇ। ଆର୍ ଲୋକ୍ ମାନେ କହୁଛନ୍ କି ପେନ୍ ଅଟି ଯାଇଛେ ଭାଇ। ବହୁତ ଲୋକ୍ ଆର୍ ଦେଖୁଛ ତ, ଏନ୍ତା ଲୋକ୍ ମାନେ ଆସଛନ୍। ଆର୍ ବେଶୀ ଲୋକ୍ ନାଇଁ ଆସବାର୍, କେଁ କାଜେ ବେଲେ ବର୍ଷା ସିଜନରେ ବହୁତ ଲୋକ୍ ଆସଛନ୍। ଇଆଡ଼କେ ଲୋକ୍ ମାନେ କମ୍ ମାନେ ଆସିଛନ୍, ଲୋକ୍ ପାଖଟା ମାନେ। ଆର୍ ଦେଖୁଛ ତ, ଯେନ୍ହି ପାସ୍ ପେନ୍ ଅଛେ ଭାଇ ନି କହ। ଯେତେ ଦୂରରୁ ପେନ୍ ଅଛେ ଯେ ନି କହ ରେ ଭାଇ, ଏଇଟା ତ ପୁରା ନଜାରା ଏନ୍ତା ଅଛେ, ବହୁତ ଦୂରରୁ ଅଛେ ଭାଇ। ଦେଖୁଛ ତ କେତେ କେତେ ଦୂରରୁ ଜାନି ହଉଛେ, ଏନ୍ତା ବର୍ଷାର ସମ୍ଭାବନା ଦେଖୁଛ ତ, ଆର୍ ଏନ୍ତା ପେନ୍ ବହୁତ ଦୂରରୁ ଅଛେ ଭାଇ, ଦେଖୁଛ ତ। ଇଆଡ଼କେ ବେଲ୍ ବୁଡ଼ି ଆସିଛେ ନା ଭାଇ। ज्यादा से ज्यादा वीडियो को लाइक, शेयर, कमेंट ନିହାତି କରବେ। तो यार बस आज के लिए सिर्फ इतना ही। अगर तुम्हें ये वीडियो पसंद आई तो लाइक मारो, और अगर तुम लोग नए हो तो सब्सक्राइब करो। वो जो लाल वाला बटन है, मुझे नहीं पता, बस क्लिक हो जाना चाहिए।